ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, ଆଶା କରୁଛେ ଆପଣମାନେ ଭଲସେ ଥିବେ। ମୁଇଁ ଆପଣମାନଙ୍କର ପ୍ରେମାଞ୍ଜଳି। ହ୍ୟାପି ରଜ ସବକେ। ଆଉ ଆଜି ହଉଛେ ରଜ, ଆଉ ରଜରେ ତ ହେନ୍ତା କିଛି ସ୍ପେଶାଲ ନାଇଁନ, ଆଉ ଆମର ଇଆଡ଼େ ହେତେ ନାଇଁ ମାନନ୍, ବାକି ପୂର୍ବ ଓଡ଼ିଶା ଆଡ଼େ ବେଶୀ ମାନସନ୍। ତ ମତେ ଆଜି ଇଚ୍ଛା ହଉଛେ କି ରଜ ତ ସେଲିବ୍ରେଟ୍ ହଉଛେ, ମୁଇଁ ବି କିଛି ଗୁଟେ କର୍ମି କହିକରି। ତ ଦେଖାମି ଆପଣମାନକେ ଭିଡ଼ିଓରେ ଆଜି ମୁଇଁ ରଜ କେନ୍ତି କାଣା ସ୍ପେଶାଲ ମାନେ ମନେଇଲି। ଆପଣମାନକେ ନିହାତି ଭିଡ଼ିଓରେ ସେୟାର କର୍ମି। ମୁଇଁ ମୋର୍ ହଜବେଣ୍ଡକେ କହେଲି, "ହେ ଗୋ, ଆଜି ରଜ ଅଛି, ଆଉ କାଣା ଗୁଟେ ବନେଇକରି ଖାଇମୁ ବଲେ ଭଲ୍ ଲାଗ୍ବା। ପୋଡ଼ ପିଠା ତ ମୁଇଁ ବନେଇ ନାଇଁ ଜାନେ, କେବେ ଗୁଟେ ବନେଇମୁ ପଛେ, ଆଜି ଯ ମଇଦା ଟିକେ ଆନବ ଯେ, ମଇଦା ଆନଲେ କାଣା କି ନମକିନ୍ ଟିକେ ହେଲେ ବନେଇକରି ଖାଇମୁ ଯେ ଭଲ୍ ଲାଗ୍ବା" କହିକରି। ତାଙ୍କେ ଆନଲେ, ତାଙ୍କୁ ହିଁ ମୁଇଁ ଚଟକିବା ଲାଗି ଦେଲି। ଆଉ ମଇଦାରେ ଟିକେ ରାଶି, କଳା ରାଶି, ଅଜବାଇନ୍ ଟିକେ, ଲୁନ୍ ଟିକେ ଦେଇକରି ଏଇଟା ତାଙ୍କେ ଚଟକି ଦେଲେ। ଆଉ ଇନ ମୁଇଁ ତେଲ୍ ବି ଇଆଡ଼େ ଗରମ୍ କରିଦେଇଥିନି ନ, ଆଉ ଇନ ମୁଇଁ ଗୁଟେ ଗୁଟେ କରି ନେଇକେ ବେଲି ଦଉଛେଁ। ଆଉ ଏଇଟା ପତଲା ପତଲା ବେଲଲେ ଏଖା ଭଲ୍ ହେବା କାଏନୁ, ମୁଇଁ ହେଥିଲାଗି ମାନେ ଅଲଗା ଅଲଗା ସାଇଡ଼୍ରୁ ଏଇଟା ଟିକେ ଟିକେ ବେଲୁଛେଁ ଗାଇଜ୍। ଆଉ ଏଇଟା ମୁଇଁ ଫର୍ଷ୍ଟ ଟାଇମ୍ ନମକିନ୍ ବନଉଛେଁ, ଯେନ୍ତା କି ନୁନ୍ରେ, ଚିନିରେ ବି କରସନ୍ କହିକରି କହେସନ୍, କିନ୍ତୁ ମୁଇଁ ଏଇଟା ପ୍ରଥମ ଥର କିନା ବନଉଛେଁ। କାଏନା ଚିନିଟା ପରେ ଏନ୍ତା ମାନେ ଷ୍ଟୋର୍ କରିକିନା ନାଇଁ ରଖି ହୁଏ, କିନ୍ତୁ ନୁନ୍ ବାଲା କାଣା କିନି, ଷ୍ଟୋର୍ କରିକିନା ରଖି ହେବା। ତ ହେଥିଲାଗି ନିକେ ନୁନ୍ ଟିକେ ପକେଇ ଦେଇଛେଁ, କାହିଁକିନା ଆମେ ବି ଖାଇମୁ, ବାବୁକେ ବି ଖାଇଲେ କିଛି ଅସୁବିଧା ନାଇଁ ହୁଏ। ହେନ୍ତା ବି ତ ଆପଣମାନେ ଜାନିଛନ୍, ମୁଇଁ ବାବୁକେ ମିଠା ଟିକେ ନାଇଁ ଦିଏଁ କହିକରି। ଫର୍ଷ୍ଟ ଟାଇମ୍ ବନେଇଛେଁ, ଆର୍ ଫେର୍ ଭଲ୍ ବନୁ ବଲେ ହେବା କେଁ। ମତେ କହୁଥିଲେ ଏନେ ମୋର୍ ହଜବେଣ୍ଡ ଯେ, "ତୁଇ ବନେଇ ନାଇଁ ଜାନୁଛୁ, ଆର୍ ଇଟା କେନ୍ତା ଏନ୍ତି କରିଦଉଛୁ" କହିକରି। ଆଉ ମୁଇଁ ତଥାପି ବି ଏଠି ବନେଇଛେଁ, ଯେନ୍ତି ବି ହଉ ଟିକେ ଖାଇମୁ ତ ଚା ସାଙ୍ଗରେ, ଅଲଗା କାହାକେ ଆଉ କାଣା ଦବ, ନିଜେ ଆଉ ତ ଚା ଟିକେ ବନେଇମୁ ତ ହେନ୍ତା ଟାଇମ୍ ପାସ୍ ହେଲା, ଏନ୍ତା ଖାଇମୁ କହିକରି ଏନ ମୁଇଁ ବନେଇଛେଁ। ତେଲ୍ ଗରମ୍ ହେଇଯାଇଥିଲାନ। ଆଉ ଇନ ମୁଇଁ ଗୁଟେ ଗୁଟେ କରି ପକଉଛେଁ, କିନ୍ତୁ ଇଟା ସାଙ୍ଗେ ପକେଇବା କଥା। ମୋର୍ ବହେନ୍ କହୁ ବି ଥିଲା କି ଗୁଟେ ସାଙ୍ଗେ ପକେଇ ଦେ କହିକରି, ହେଲେ ମତେ ଡର୍ ଲାଗୁଥିଲା କାଳେ ସବୁ ପକେଇଦେଲେ ଚିପକି ଯିବା କେଁ କହିକରି। କିନ୍ତୁ ମଇଦା ଦେଇକରି ଯେହେତୁ ମୁଇଁ ବେଲିଥିଲି, ହେଥିର୍ଲାଗି ତାର୍ ଦେହରେ ନାଇଁ ଲଟକି। ଦେଖୁଛନ୍, ଅଲଗେ ଅଲଗେ ହେଇଯାଇଛନ୍, ସବୁ ପୁରା ଛାନି ହେଇଯାଇଛେ। ଆଉ ଏଇଟା ଟିକେ କ୍ରିସ୍ପି ହେବାର୍ ଲାଗି, ଟିକେ କଲର୍ ଆସ୍ବା ଯାଏଁ ଟିକେ ମୁଇଁ ଛାନିଦେମି, କାହିଁନା ସିଝବା ନ ସିଝବା ଟିକେ ଡାଉଟ୍ ହେ, କାହିଁନା ପ୍ରଥମ ଥର ଟିକେ ବନଉଛେଁ। ତ ଏଇନା ହେଇଯାଇଛେ, ଦେଖୁଛନ୍, କଲର୍ ବି ତାର୍ ଟିକେ ସୁନ୍ଦର ହିଁ ହେଇଛେ। ଆଉ ବି ହେନ୍ତା ମୁଇଁ ରଖି ପକେଇଛେଁ ଇନ। ଆଉ ମଇଦାର ଡୋ ଯେନ୍ତା ଦେଖିପାରୁଥିବେ, ମୁଇଁ ଅଲଗା ରଖିଛେଁ। ଟିକେ ଟିକେ କରି ଏଇନା ପତଲା ପତଲା କରି ମୁଇଁ ବେଲିକିନା ସବୁ ରେଡ଼ି କରି ପକେଇଥିଲି। ଆଉ ଆଜି ତ ରଜ, ମୁଇଁ ଭାବଲି କି ଟିକେ ଅଲତା ଟିକେ ଲଗାସିଁ କହିକରି। ରଜ ଦିନ ଟିକେ ଅଲତା ନାଇଁ ଲଗାବ ବୋଲେ କେନ୍ତା ହେବା? ପାଏନ୍ ତ ନାଇଁ ମିଲଲେ ନାଇଁ ମିଲବା ପଛେ, ଅଲତା ଟିକେ ମୁଇଁ ଇନ ଲଗେଇ ପକେଇଛେଁ। ଆଉ ଲଗାଲି ତ ଅଲତା ଟିକେ, ଶାଢ଼ୀ ସୁଢ଼ା ପିନ୍ଧିଛେଁ, ଟିକଲି ଟୁକଲା ଟିକେ ମାଖିଛେଁ, ରିଲ୍ସ ଗୁଟେ ବନାସିଁ କହିକରି ମୁଇଁ ଇନ ରିଲ୍ସଟେ ବନେଇ ପକଉଛେଁ। ମୋର୍ ନାଚ ଗୀତ ତ ଟିକେ ଭଲ୍ ହିଁ ନାଇଁ ହୁଏ, କିନ୍ତୁ ମୁଇଁ ଟିକେ ଟ୍ରାଏ କରୁଛେଁ କି ଟିକେ ଭଲ୍ ହେବା ବୋଲିକରି। ଆଉ ଯେହେତୁ ଏତେ ପରିଶ୍ରମ କରି ଆଜି ରଜ ସ୍ପେଶାଲ୍ ଅଛେ, ତ ଟିକେ ରିଲ୍ସ ବନାସି ବୋଲିକରି ମୁଇଁ ଇନ ରିଲ୍ସ ବନାବାରେ ମାତି ଯାଇଛେଁ। ଯଦି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗ୍ବା ବୋଲେ ଲାଇକ୍ ଗୁଟେ ଦେବେ ଗାଇସ୍। ଆପଣଙ୍କର ଲାଇକ୍ ମତେ ଆଉ ଗୁଟେ ଅନ୍ୟ ଭିଡ଼ିଓ କରବା ଲାଗି ସାହସ ଦେସି କି ଖୁସି ଲାଗ୍ସି। Bye guys.